ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଏଇଟା ହଉଛି ସକାଲର୍ ଟାଇମ୍, ଚାହା ପୁରୀ ଖାଉଛୁଁ ଆମେ। ଏଇଟା, ହଁ, ଶନିବାର ଦିନଟା, ତ ଶନିବାର ଦିନର ଭିଡିଓ। ତ ଏଇଟା ଆମର୍ ନନୀ ଆଉ ତାର୍ ବାପା, ମୁଇଁ ସମସ୍ତେ ଏଇଟା ଚାହା ପୁରୀ ଭୁଜା କରି ଖାଉଛୁଁ। ମୋର୍ ନନୀ ଏଇଟା ଭାର୍ ଭାର୍ କରି କିନ୍ଦୁରୁଛେ ସବୁଆଡ଼େ। ଆର୍ ଆମର୍ ନନୀ ଆଉ ତାର୍ ବାପା କରି ଆଜି ଏଇଟା ଡୁଙ୍ଗରିକେ ଶାଗ୍ ନେଇ ଦେଇଥିଲେ, ଆର୍ ସେନୁ ଆମର୍ ନନୀ ରହିଯାଇଛେ। ଆଉ ଏଇଟା ବାଜିଗଲାନ 10, ନି ଆସ୍ଲା ବେଲେ ମୁଇଁ ଏଇଟା ଫେର୍ ଚେଞ୍ଜ କରିକିନା ନି ଗାଧିନ। ଆଉ ଏଇଟା ଆମର୍ ନନୀକେ ନେଇ ଆସିଛେଁ, ତ ତାକର୍ ଘରକେ ଆଇଛେଁ। ଚାଲୁନ୍ ଦେଖମା କାଣା କରୁଛନ୍ ସେମାନେ ଯେ। ତ ଏଇଟା ଦେଖୁନ୍, ଭିତରେ ଅଛନ୍, ଭୁଜା ସିଙ୍ଗଡ଼ା ଖାଉଛନ୍। ଆଉ ଦେଖୁନ୍, ଅଙ୍ଗନବାଡ଼ିର ଡ୍ରେସ୍ ଦେଇଛେ ତାହାକେ ବେଲେ ସେ ପିନ୍ଧିଛେ। ଆଉ ଏଟା ସେ ଶ୍ରୁତି ନନୀ ଆଉ ସେ ଶୁଭମ୍ ଅଙ୍ଗନବାଡ଼ି ଯାଇଛେ। ଆସିଲେ ଦେଖାମି ଶୁଭମ୍କେ। ଦେଖୁନ୍, ଏଟା ଦେଖୁଦେଲେ। ଆର୍ ନନୀ ବଏଲା ମୁଇଁ ଭିଡିଓ କରମି ଦିଅ ବଲବା, ଏଟା ଦେଖୁନ୍, ତାପରେ ଏଟା ଭିଡିଓ କଲା। ଭିଡିଓ ବନଉଛେ, ତାର୍ ମା ଲାଜା ହେଇଗଲା ଭିଡିଓ ବନଉଛେ ବୋଲିକିରି। ତ ଏଟା ବସିଥିଲୁ ଆଉ ଫେର୍ ଏଟା ଖାଉଥିଲୁ। ମୁଇଁ ଆସିଲି ବେଲେ ମତେ ଫେର୍ ଦେଲା ଖାଇବାର୍କେ। ଆଉ ଆମର୍ ଗାଁ ଥି ଏ, ଡୁଙ୍ଗରିପଡ଼ା ବଲସନ୍, ମୋର୍ ମାମୁର ଝି ଖଟୁଛେ। ଗୁଟେ ଗାଁ ଥିନ ଦୁଇ ଜଣ ଖଟୁଛୁ। ତ ମାନେ କେତେ ଉସତ୍ ହଉଛେ ଦେଖୁନ୍। ଦୁଇ ଦିଟା ଛୁଆ ଥିଲେ ବେଲେ ଶୁଭମ୍ ଆଉ ଶ୍ରୁତି ବେଲେ ରହିଯାଇଛେ। ଛୁଆମାନଙ୍କର ତ ଛୁଆମାନଙ୍କର ସାଙ୍ଗେ ନିକେ। 7 ବଜେ ନି ନେଇଥିଲା ଯେ 10 ବଜେ ତକ୍ ଥିଲା। ମୁଇଁ ଏଇଟା 10 ବଜେ ଫେର୍ ଆସିଲି, ତାର୍ ବାପା କାମ୍ କରିଗଲେ ଆର୍ ମୁଇଁ ଆସିଛେ। ଆର୍ ଏଇଟା ସେ ନନୀ ଏଇଟା ସବୁଆଡ଼େ ତାମାନେ ଭିଡିଓ ବନଉଛେ। ଆଗୁ ମା ଆମର୍ ଘର୍ ଭିଡିଓ ଦେମି ଗୋ ବଏଲା ଆରୁ ମୋର୍ନୁ ମୋବାଇଲ୍ ନେଲା ଆରୁ ବନଉଛେ ମା ବୋଲିସି ମତେ। ଏଇଟା ଦେଖୁନ୍, ସବୁଆଡ଼େ ଏଇଟା ନଉଛେ ହଲି ହଲି। ଏଇଟା ମାନେ ଏଇଟା ଦାଏଲ୍ ଦଲୁଥିଲେ, ଆର୍ ଭିଡିଓ ବନଉଥିଲା ଆର୍ କହୁଥିଲା। ତାମାନେ ବି ଆଗୁ ଆମେ ମୋର୍ ମା, ମୋର୍ ସୁରମା ଭିଡିଓ ବନାସି ଗୋ ବୋଲୁଥିଲା। ଛୁଆ ଲୋକ୍ ବେଲେ ହଲେଇ ହୁଲା ଦେଇଛେ ଆର୍ ବନେଇଛେ। ପୁରା ଆମର୍ ନନୀ ଦୁଇ ସାର୍ ଅଙ୍ଗନବାଡ଼ି ଡ୍ରେସ୍ ପିନ୍ଧିଛେ ଆର୍ ନାଚୁଛେ। ଆଉ ମତେ ବଏଲା ଇ ନନୀଟା, ଆଗୋ ମା, ମୁଁ ଖଲି ଭାଜ୍ମି ଗୋ, ମତେ ଭିଡିଓ କର ବଏଲା, ଛିଚା ଛିଚା। ଆଉ ଏଟା ଭାତ୍ ତୁନ୍ ରାନ୍ଧି ସାରିଥିଲାନ, ଦେଖୁନ୍, ଆମକୁ ଖାଇକିରି ଯିବ ବଏଲା। ଆର୍ ରାନ୍ଧି ସାରିଥିଲାନ ଶାଗ୍, ଦାଏଲ୍, ଖଟା, ତରକାରୀ। ମୁଖୁଲି ଦେଖୁନ୍ ଏଟା। ମୁଖୁଲି ଏଟା ଥିଲା ଯେ ମୁଇଁ ଆଇଲି ଆରି ଏଟା ଭାଜ୍ଲି ଯେ ଖାଏଲୁ। ଆର୍ ସେନେ ଏଟା ମୁଇଁ ଗାଧବାର୍ ବି ନାଇଁ ତାଲି, କି ତାପରେ ବି ନାଇଁ ଗାଧବାର୍ ବେଲେ ଗାଧି ଯିମୁ ଏଟା ବାହାରୁଥିଲା। ତାକର୍ ପରାରେ ଆସିକିରି ବସିଥିଲି। ଆଉ ଏଟା ମୁଇଁ ଦେଖଉଥିଲି ଏଟା। ଦେଖୁନ୍ କେତେ ବାଲ୍ ଅଛେ ତାର୍ଟା। ଆର୍ କେତେ ବାଲ୍ ଅଛେ ଦେଖାମି ଭିଡିଓରେ ବଏଲି ଯେ ହସୁଥିଲା। ଆର୍ ଗାଧିକିରି ଆସିଥିଲୁ ନ, ମୁଢ଼ାକେ ଗେଜିଥିଲୁ। ଆର୍ ଆଇଲୁ ଆରୁ ଭାତ୍ ଖାଉଛୁଁ। ଦେଖୁନ୍, ମତେ ଦେଇଛେ। ତାପରେ ଖାଉଛେ। ଏଟା ସେ ବାବୁ ଆଇଲାନ, ଶୁଭମ୍। ସେ ଅଙ୍ଗନବାଡ଼ି ନୁ ଖାଇଛେ ବେଲେ ନି ଖାଏଲା। ଏଇଟା ଦେଖୁନ୍, ଆମେ ଦୁଇ ମା ଝି ଖାନା ଖାଉଛୁଁ। ଏଟା ଖାଇ ଖୁଆ ସାଇଲୁ। ଆଉ ଦେଖୁନ୍, ନନୀ ଫେର୍ ହାଏ କରୁଥିଲା ଶ୍ରୁତି। ଆମ ନନୀ ଫେର୍ ହାଏ କରୁଛେ। ଆର୍ ମୁଇଁ ଖୁରିଗିନା ମାଜୁଥିଲି। ଦେ ମୁଇଁ ମାଜି ଦେମି ବୋଇଲି, ଆର୍ ମତେ ଭିଡିଓ ବନାରେ ବୋଇଲି, ଆର୍ ତାପରେ ଭିଡିଓ ବନେଇ ଦେଇଥିଲା, ଏଇଟା ମୁଇଁ ମାଜୁଥିଲି। ଖାଇସାଇଲୁ ଆରୁ। ଆଉ ଏଇଟା ସେ ପିଲା କାନ୍ଦୁଥିଲା, ଏଇଟା କାଁ ହେଲା ଯେ? କାଁ ଗୁଟେ ବୋଲୁଥିଲା ଆରୁ। ଖରା ରହିଲେ ଝାପ୍ସା ହେଇଯାଏ। ଜୁହାର କରୁଛେ ତାର୍ ଦିଦିକେ। ଟିକଟକ୍ ବନଉଥିଲୁ ଯେ। ତାକରି ଜୁହାର କରୁଥିଲା, ତାର୍ ଜନ୍ମଦିନ କଲା ଯେ। ଆଉ ଏଇଟା ତାର୍ ଭିଡିଓ ବନେଇଛେ ହସି ହସି। ଆଉ ଏଇଟା ଫେରି 3:30 ହେଇଥିଲା ନ, ଆମେ ଏଇଟା ଯିବାର୍ ଲାଗି ବାହାରିଥିଲୁନ, ଖାଇ ଖୁଆ ସାରିଲୁ, ଶୁଇଲୁ ଟିକେ। ଆଉ ଏଇଟା ଯିମୁନ ଏଛେନ୍। ଚାହା ବନେଇଥିଲା, ଏଟା ପିଉଥିଲେ। ଇଠାନେ ଅନ୍ଧାର୍ ହେଇଛେ ଏଇଟା। ଏଟା ତାକର୍ ଘର୍ ବୋଲି ଦେଖେଇ ଦଉଥିଲି। ଚାହା ଦେଇଛେ, ପିଇମୁ ଆଉ ଯିମୁ ଏଛେନ୍ ଘରକେ, ଗଲେ ଫେର୍ ରନ୍ଧା ବଢ଼ା କର୍ମି। ତ ଏଟା ଶୁଭମ୍ ଦେଖୁଥିଲା ମୋବାଇଲ୍। ମୋବାଇଲ୍ ଦେଖୁଛୁ କେଁ ବୋଲିକିରି ଏଟା ଆମେ ଯଉଛୁ ନଚବାକେ ବୋଲି ଏଟା ଫ୍ରିଜ୍ ରଖିଛେ ହେନ। ଏଟା ଦେଖୁନ୍, ତାକର୍ ଘର୍ ଏ। ଗାଁ ଥି ବେଲେ କାଁ କରବ, ବନି ଧୁରିଆ ଟିକେ ପାସେ ହେତା ବେଲେ, ଛୁଆମାନେ ହେଲେ ନି ଆଇତେ ଯାଇତେ କି ମୁଇଁ ହେଲେ ନି ଯାଉଥିତି, ବାକି ଧୁରିଆ ଏ। ପାସର୍ ବାଟ୍ ନେଇସି। ଆଉ ଏଟା ଦେଖୁନ୍, ଗଲା ଟାଇମ୍ରେ ଭିଡିଓ ବନେଇଥିଲି ତ, ତାମାନେ କିଛି ନାଇଁ ମାଖିତେ। ଆର୍ ଦେଖୁନ୍, ଘରକେ ଏଟା ପଲେଇ ଆସିଥିଲୁ ନ, କେତେ 6:30 କି 7 ବଜି ଥିଲା ନ। ତାପରେ ନନୀର ବାପା ଫେର୍ ଫୋନ୍ କଲା ବେଲେ ତାର୍ ବାପା ଆନିଦେଲେ ଚାଉମିନ୍ ଯେ ଖାଇଲି। ଆଉ ଦେଖୁନ୍, ଇ କୁକୁର୍ ଦୁଇ ପଟ୍ ଲାଗିନି ଛୁଆମାନେ 4 ବଜେନୁ ଉଠଲେ ନ। ଇ ଛୁଆ କୁକୁର୍ ମାନେ ରାତି ଶୁଇ ନାଇଁ ଦେଇ ରଡୁଥିଲେ। ଏଟା ସକାଲେ ଏଟା ଫେରି ବ୍ରଶ୍ କରି ଯାଇଥିଲି। ତ ଇ ଦୁହି ଛୁଆକେ ନି ପାରୁଥାଇ ଯେ ତାର୍ ବାପା ମତେ ଡାକି ଯାଇଥିଲେ, ଦେଖି ଆରେ ବ୍ରଶ୍ କରବା ନି, ପାଏନ୍ ଖେଲୁଛନ୍ ବେଲେ, ମୁଇଁ ଆଇଲି ବେଲେ ଦୁହିଟା ଏଟା ବ୍ରଶ୍ ଧରଲେ ଦେଖୁନ୍। ଆଉ ମୁଇଁ ତ ଏନ୍ତା ସିମିଆ ଉପମା କରିଥିଲି, ଖାଇଲୁ। ଏଟା 10 ବଜି ଥିଲା ନ, କାଁ ହେଲା ଏଇଟା ଭୁଜା କରିଦେଇଥିଲି ତ ଖାଇଲି ଖାଇଲି ଆର୍ ପକେଇଥିଲି ଯେ ଇଟା ବି ତ ପକେଇଦେଲେ ରେ ଏତେ ଦୁଇ ଚାର୍ ଗୋସା ହେଇଯିତା ବଏଲି ବେଲେ ଖାଇଲି। ଆଉ ଏଇଟା ଦେଖୁନ୍, ମୁଇଁ ଚନା ବତୁରେଇଥିଲି, ଚନା ଚଟପଟି ବନେଇଥିଲି, ଯେନ୍ଟାକି ମୁଇଁ ଭିଡିଓରେ ଛାଡ଼ି ସାରିଲିନ ଏକ୍ସଟ୍ରା ତାର୍ ମାନେ ରେସିପି। ତ ଯାଇକରି ଦେଖିପାରବେ କେନ୍ତା କରି ଚନା ଚଟପଟି, ଚନା ମିକ୍ସଚର୍ ବି ବସନ୍। ଆର୍ ଦୁହି ଦେବୀକେ ଇଟା ଦେମି, ଶୁଇକରି ଉଠିଲେ ଉଠାଲି ଇଟା 5 ବାଜିଲାନ। ଆରୁ ଦେଉଛେଁ ଇଟା, ନହେଲେ ଧରି ନାଇଁ ପାରଲେ ପକେଇଦେଲା। ଖାଇବି ଦୁହି ପଟ। ଇ ନନି ଫେର୍ ଯିବା ନ, ନି ଯାନ ବୋଲଛେ ଯେ ଆର ରବିବାର ଆସବୁ ରେ ନନି ବୋଲି, ଶିଶୁ ମନ୍ଦିର ଯାଏସି କିନି ସାଲିଭଟା। ହେଲା, ଆର୍ ଖାଇକେ ଆସ୍ବା। ଏଟା ଦେଖୁନ୍, ଏଟା ଖାଉଥିଲି, ଏଟା କହୁଥିଲି ମୁଇଁ କାଣା କାଣା। ମତେ ଖୁଏଇ ଦଉଛ। ପରା ମୁଇଁ କହୁଥିଲି ଏନ୍ତା ଝି ମାନେ ଥିଲେ ମା ମାନେ ଭୁକେ ନି ରହ। ଦେଖୁନ୍, ଛୁଆମାନଙ୍କର ମା ମାନେ ବି ଖାଏସନ୍ ବୋଲିକିରି ଏଟା କହୁଥିଲି। ତ ମୁଇଁ ଚନା ଚଟପଟିଟା ବନେଇ ଦେଇଥିଲି, ଚନା ଥିଲା କିନି ବହୁତ ଦିନ ବେଲେ। ତ ମୋର୍ ଭିଡିଓଟା ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ, ଯେ ବି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିବେ, ସେୟାର କରିବେ। ଆଉ କମେଣ୍ଟ ବି କରିବେ କେନ୍ତା ଲାଗଲା ମୋର୍ ଭିଡିଓ ଯେ। ଆର୍ କାଏଁ କାଏଁ ଭିଡିଓ ବନାମି, କାଏଁ ଭିଡିଓ ଦେଖବାର୍କେ ଚାହୁଁଛନ୍, କମେଣ୍ଟ କରିବେ। ନୂଆ ଭିଡିଓ, ଲଙ୍ଗ୍ ଭିଡିଓ ହେତେ ଟାଇମ୍ ଦେଇ ନାଇଁ ପାରବାର୍ ବେଲେ ନାଇଁ ବନାବା। ତ ଏଟା ମୁଇଁ କହୁଥିଲି, ବାକି କପିରାଇଟ୍ ପଡୁଥିଲା ବେଲେ ଫେନି ଭଏସ୍ ଓଭର୍ ଦେଇ ଦେଇଛେଁ। ଖାଁସି ଟିକେ ଯେ ଥଣ୍ଡା ଛାଡ଼ବାନି, କାଣା ଖାଇଲେ ଛାଡ଼ବା, ଏ ଟିକେ କହେବେ କି? ହାଇ କରୁଥିଲା ନନି। ଆଉ ମୁଇଁ ଇଟା ଦନ୍ତିଛେଁ ନ ବୁକେ। କେହି ନାଇନ ବେଲେ ଆମେ ତିନି ମାରି କେଚି ଦଉଛୁ ନ, ସେଥୁ ଖାଉଛୁଁ। ଆର୍ କେଁ କରମୁ ବୋଲି ଏଟା କହୁଥିଲି। ଛୁଆମାନଙ୍କର୍ ନ ତ ହଁ କରି କରି କଥା। ତ ହେନ୍ତା ହେ। ସର୍ଟ ଏନ୍ତା କ୍ୟାମେରା କରିଛେ ବୋଲେ